ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ମନୋଜ ଭୋଇ, ଆପଣମାନଙ୍କୁ ସ୍ୱାଗତ କରୁଛେଁ ମନୋଜ ଭୋଇ ବ୍ଲଗ୍ ଚ୍ୟାନେଲ୍କେ। ଆଉ ଆଜି ଆମେ ଯାଉଛୁଁ କାମଘର ଯାଉଛୁଁ, ମୋର୍ ଝି ଗୁଟେ ଖରାପ ହେଇଗଲା। ଆଉ ଆମେ ଯିମୁ ଛୁଆଲି ଘରନେ କାମଘର। ଆଉ ଆମର ଇଆଡ଼େ ଦେଖ, ଇଏ ସବୁ ରେଡି ହେଇଗଲାନ। ଇଟା ଚାଉଲ, ଶାଗ, ତୁନ୍, ଇଟା କପଡ଼ା ଲତା ଧରିଛୁଁ ଇଟା। ଆଉ ଇଆଡ଼େ କାକି ବି ରେଡି। ଆଉ ଇଆଡ଼େ ଝି ବି ରେଡି ହେଇଗଲାନ ଇଟା। ଆଉ ଏଖେନ୍ ଆମେ ବାହାରମୁ କାମଘର। ତ ଆମେ ରେଡି ହେଇଗଲୁନ, ଇଆଡ଼େ ଝି ବି ରେଡି ହେଇଗଲାନ ଇଟା। ଆଉ ଏଖେନ୍ ଅଟୋ ଗୁଟେ କହିଛୁଁ, ଅଟୋ ତ ନିହା ଆସେ। ଆଗେ 9 ବଜେ ଆସବୁ କହିଛେଁ, ଲେକିନ୍ ନିହା ଆସେ, 9:30 ହେଇଗଲାନ। ଆଉ ଫୋନ୍ ଫାନ୍ କରୁ ଟିକେ, ଆଉ ଜଲ୍ଦି ଆସଲେ ଯିମା। ଇଆଡ଼େ କାକି ତାର ମେଡିସିନ ଖାଉଛେ ରେଡି ହେଇକି। ଆଉ ଅଟୋ ବାଲାକେ କୁହା ହେଇଥିଲା, ଏଖେନ୍ ତକ୍ ବି। ଏ ନନି, ଏ ଦିଆ, ଆ, ସାର୍ଟ ମଇଲା ହେଇଯିବା। ଆଉ ଆମେ କାମଘର ପହଞ୍ଚି ଗଲୁ। ଏଇଟା ମୋର୍ ଝି ଘରକେ ଆସୁଛୁ, ଆସି ଗଲୁ ଏଇଟା। ଏଇଟା ମୋର୍ ଝି ଏଇଟା। ତାପରେ ଆମେ ପଲେଇ ଆସିଲୁ ଗାଧବାର୍ ଲାଗି। ଆଉ ଏଇଟା ମୋର୍ ଭାଇମାନେ ଦୁଇଟା ଅଛନ୍, ଗାଧା ଗୁଡ଼େ ହଉଛେ। ଆଉ ଗାଧା ଗୁଡ଼ା ସାରିଲେ ତାକୁ ଲୁଙ୍ଗି, ଗାମଛା ଆଉ ଧୋତି ଏ ସବୁ ପିନ୍ଧବାର୍ ଲାଗି ଦିଆଯିବା। ତ ମାମୁଁ ଘର ଆଡ଼ୁ ଦେସନ୍ ଏଇଟା। ତାପରେ ଆମର ଖାନା ପିନା ଷ୍ଟାର୍ଟ ହେଇଗଲା ଏଇଟା। ମୁଇଁ ଏଖେନ୍ ଆସିଥିଲି, ଖାନା ପିନା ସରିଲା ସବୁ। ଆଉ ଆମର ଏ ତାକର ମୁଡ଼ା ଆଡ଼େ ଯାଇଥିଲି, ଛୁଆଲି ମାନର ମୁଡ଼ା ଆଡ଼େ। ଆଉ ମୋର୍ ଝି ଗଲେ ସିଆଡ଼େ ମାନେ ମାଟି ଦେଇଛୁ। ତ ବହୁତ ମାନେ ସବୁ କିଛି କଥା ମନେ ପଡ଼ି ଯାଉଛେ। ଆଉ ଧାନ ଜଗା ବେଲେ ଗଲା, ଧାନ ଜଗା ବେଲେ ଫେର୍ ତାକେ ନେଇ ଯାଇଥିଲି। ଆଉ ଚଲ୍ ଧାନ ଧୁନା ଟିକେ ଜଗେଇ ଲାଗବୁ କହିଥିଲି, ତ ଆମର୍ ଘର୍ ବି ଯାଇଥିଲା, ଧାନ ଧୁନା ଜଗେଇ ଲାଗିଥିଲା। ଆଉ ସବୁ କଥା ମାନେ ୟାଦ୍ ପଲେଇ ଯାଉଛେ, ମାନେ କେନ୍ତା ଯାଇଥିଲା ଆଇଥିଲା ସବୁ। ତ ଏଖେନ୍ ଆଉ ସେ ଦୁନିଆରେ ନିନ, ଛାଡ଼ିକରି ପରେ ପଲେଇ ଯାଇଛେ। ତ ୟାଦଟା ପୁରା ରହିଯିବା। ଆଉ କାଏଁ କର୍ମା କହ? ତାର୍ କାମ ଘର୍ ଥିଲା ଆଜି, ଆଜି ସରଲା। ଆଜି ନୁ ତାକେ ଭୁଲି ଲାଗ୍ବା, ଭୁଲବାର୍ ଲାଗି ପଡ଼ବା ହିଁ ପଡ଼ବା। ବହୁତ ଦୁଃଖର କଥା ହେ, ଆଉ ବହୁତ ମନଟା ଦୁଃଖ ଲାଗୁଛେ ବି। କାଁ କର୍ମା କହ, ସବକୁ ତ ସେ ରାସ୍ତାରେ ଯିବା ଲାଗି ପଡ଼ବା। ଆଉ କେହି ତ ଏ ଦୁନିଆରେ ନି ରହୁଁ। ତ ଏତ୍କି ନ। ଆଉ ତାକର୍ ଗାଁର ଯାତ୍ରାରେ ବି ଡାକିଥିଲା, ଏନ୍ତା ପୁଷ୍ପୁନି କେନ୍ତା କେନ୍ତା ଗୁଟେ ହେସି, ମୋର୍ ୟାଦ୍ ନି ହେବା। ଆଉ ମତେ ଦୁଇ ତିନି ଥର ଫୋନ୍ କରିଥିଲା, ଆସବ, ତୋର୍ ଝିକେ ଆସ, ଆନ୍ ଯାତ୍ରା ଦେଖେ କହେଲା। ତାପରେ ରହେବାର୍ ଦିନ ଲାଷ୍ଟ କହେଲା। ଆଉ ସେଦିନ ବି ଫୋନ୍ କରିଥିଲା, ଆସୁଛ କି ଏନ୍ତା କହେଲା। ନି ଯିବା ଝି, ମୁଇଁ କାମ କରି ପଲେଇ ଆଇଛେଁ, ଅଲଗା ଦିନେ ଯିମୁ ନ କହେଲି। ହଁ, ନି ଆସ ହେଲେ କେହି ନି ଆଇଲେ ମୁଇଁ ପଲଉଛେଁ କହି କହେଲା ସେ। ଆଉ ଯାଉଛେଁ ହେଲେ ଜଙ୍ଗଲ ହେଲେ କାଠ କୁଟା ଯୋଡ଼େ ଆନବି କହେଲା, ପଲାଲା। ସେଟା ଗୁଟେ ମୋର୍ ଅଫସୋସ ରହିଯାଇଛେ ମତେ। ଆଉ ବହୁତ ମାନେ କେତେ ପ୍ୟାର୍ ସେ ଡାକୁଥାଏ, ଆଉ ମୁଇଁ ଆସି ନି ପାରଲି, ସେଥିଲାଗି ମନଟା ବହୁତ ଖରାପ ଲାଗୁଛେ। ଆଉ ଏଖେନ୍ ଆମେ କାମ ଘରନୁ ଇଟା ଫିରଲୁ ଇଟା, ଆଉ କାକି ଆଉ ଝି ଆଘଲି ନୁ ପଲେଇ ଯାଇଥିଲେ, ଆଉ ଇଟା ଭାତ ରାନ୍ଧି ସାରିଦେଲେ ଆମେ ଯେନ୍ତା ଯେ, ଆଉ ଜୁଇଦା ପୁଛନ୍ ଇଟା। ଆଉ ନନି ସବୁ କେକ୍ ଖାଇବି କହୁଛେ। ହେ? କେକ୍ ଖାଇବୁ? ଦେଖ ତ। ଆଉ ଆମର ଭିଡ଼ିଓଟା ଭଲ୍ ଲାଗ୍ବା ବୋଇଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟେ ବି କରିଦେବେ।